ତ ଆଜ୍ଞାମାନେ ଜୁହାର, ମୋର୍ ନାଁ ଅଜିତ ଆଉ ଆପଣମାନକୁ ଅଖାଡୁ ସମ୍ବଲପୁରୀର ଆଉ ଗୁଟେ ଟେକ୍ ଭିଡିଓକେ ସ୍ୱାଗତ। ତ ଆଜ୍ଞାମାନେ, ମୁଇଁ ଯେନ୍ତା କି ଆପଣମାନକୁ କାଲିକା ମୁଇଁ ଇ-ମୁଦ୍ରାର ୱେବସାଇଟ୍ ଚଲୁନ୍ ସାର୍ ଆପଣମାନକୁ ମୁଇଁ କାଲିକା କମେଣ୍ଟ୍ରି ଜରିଆରେ ବି ଜଣେଇଦେଲି, ତାର୍ ସାଙ୍ଗେ ୟୁଟ୍ୟୁବରେ ଭିଡିଓ ବନେଇକରି ବି ଆପଣମାନକୁ ଜଣେଇଦେଲି। ଆଉ ବହୁତ ଲୋକ୍ ସେଟାକେ ଆକ୍ସେସ୍ କରିପାରିଲେ, ଯେନ୍ମାନେ ଆଘ ଆଘ ଭିଡିଓ ଦେଖିଥିଲେ ସେମାନେ ଆକ୍ସେସ୍ କରିପାରିଲେ। ତ ମତେ ବହୁତ ଲୋକ୍ କମେଣ୍ଟ କଲେ କି ଆକ୍ସେସ୍ କଲୁ ଆଜ୍ଞାମାନେ, ସେ ଇ-ମୁଦ୍ରା ୱେବସାଇଟ୍ଟା ତ ଆକ୍ସେସ୍ କରିପାରିଲୁ, ବାକି ସେଥିରେ ଲୋନ୍ ନି ଆସବାର୍। ତ ପ୍ରୋବ୍ଲେମ୍ କାଣା ହଉଛି? କେତେ ଲୋକଟା ରିଜେକ୍ଟ ବତଉଛି, ତ କେତେ ଲୋକଟା ଟେମ୍ପୋରାରୀ ଏରର୍ ବତଉଛି, କେତେ ଲୋକଟା ଓଟିପି ନି ଆସବାର୍, କେତେ ଲୋକଟା ଓଟିପି ଭେରିଫାଏ ନି ହେବାର୍, କେତେ ଲୋକଟା ଲୋନ୍ ଆମାଉଣ୍ଟ ସାଙ୍କସନ୍ ନି ହେବାର୍, ତ ବହୁତ କିଛି ପ୍ରୋବ୍ଲେମ୍ ମାନେ ବତଉଛି। ତ ସେ ପ୍ରୋବ୍ଲେମ୍ର ସମାଧାନ କେନ୍ତା ହେଇପାରବା, ସେଥିର୍ ଲାଗି ଆଜିକା ମୁଇଁ ଭିଡିଓ ନେଇଛେ। ତ ଏତେବେଲେ ଯାକ ଯଦି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍ ତେଲେ ବେଲେ କଞ୍ଚା ସମ୍ବଲପୁରୀ ଭାଷାରେ ହିଁ ଲେଟେଷ୍ଟ ଅପଡେଟ୍ ପାଇବାର୍ ଲାଗି ଇହାଦେ ହିଁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ତାର୍ ସାଙ୍ଗେ ଭିଡିଓକେ ଗୁଟେ ଲାଇକ୍ କରି କରି ଭିଡିଓକେ ବହୁତ ଭାବେ ସେୟାର କରୁନ୍ ଆଉ ନୋଟିଫିକେସନ୍କେ ଦବେଇ ଦେଇଥିବେ ଯେ ନେକ୍ସଟ ଭିଡିଓ ସାଙ୍ଗେ ସାଙ୍ଗେ ପାଇପାରବେ। ତ ଯେନ୍ତା କି ଜଣେଇଦେଲି ଯେ ଆପଣଙ୍କର ଇ-ମୁଦ୍ରା ଲୋନ୍ ୱେବସାଇଟ୍ଟା ଚଲୁଛି, ବାକି ସେଥିରେ ବହୁତ ପ୍ରୋବ୍ଲେମ୍ ହଉଛି। ତ ସେ ବହୁତ ପ୍ରୋବ୍ଲେମ୍ର କାରଣ କାଣା, ମୁଇଁ ପହଲା କହି ନଉଛେ। ଦେଖୁନ୍, ଇ-ମୁଦ୍ରା ଲୋନ୍ ୱେବସାଇଟ୍ର ଲିଙ୍କ୍ ମାନେ ସବେ ନିଜର ହ୍ୱାଟ୍ସଆପ୍ ଗ୍ରୁପ୍ରେ ସେୟାର କରିଦଉଛନ୍। ସେୟାର କରିଦେଲେ ସମକିରର୍ ପାଖେ ସେ ଲିଙ୍କ୍ଟା ରହିଯାଉଛି, ମାନେ ଖାଲି ଲିଙ୍କ୍ ରହୁଛି। ଡାଇରେକ୍ଟ ସେମାନେ ୱେବସାଇଟ୍କେ ଯେନ୍ତା ପହଞ୍ଚି ପାରବେ, ସେ ଲିଙ୍କ୍ଟା ଡାଇରେକ୍ଟ ରହିଯାଉଛି। ଆଉ ସେ ଲିଙ୍କ୍କେ ଡାଇରେକ୍ଟ କ୍ଲିକ୍ କଲା ପରେ ବହୁତ ଟ୍ରାଫିକ୍ ପଲେଇ ଯାଉଛି, ଆଉ ଟ୍ରାଫିକ୍ ପଲେଇ ଆଲେ ସେଟା ସମ୍ଭଲେଇ ନି ପାରବାର୍। ସେ ୱେବସାଇଟ୍ର ମାନେ ଫାୟାରବେସ୍ ଯେତେ ଥିସି, ସେ ଫାୟାରବେସ୍ଟା ସମ୍ଭଲେଇ ନି ପାରବାର୍। ସେଥିର୍ ଲାଗି ମୋର୍ ହିସାବେ ପ୍ରୋବ୍ଲେମ୍ ହଉଛି। ତ ଆପଣ ଦୟାକରି ରାତିର୍ 12 ବଜେ ଆଡ଼େ କରୁନ୍। ପହଲା ତ ଆପଣଙ୍କୁ ସେ କିଛି ପ୍ରୋବ୍ଲେମ୍ ଦେଖବାର୍କେ ନି ମିଲି। ତାର୍ ସାଙ୍ଗେ ଯଦି ଟେମ୍ପୋରାରୀ ଏରର୍ ବତଉଛି, ଯାହାଟା ବି ଯଦି ଟେମ୍ପୋରାରୀ ଏରର୍ ବତଉଛି କିମ୍ବା ରିଜେକ୍ଟ ହେଇଯାଉଛି, ରିଜେକ୍ଟ ହେଇଗଲେ ତ ଡାଇରେକ୍ଟ ଆପଣଙ୍କୁ ବ୍ୟାଙ୍କକେ ଯିବାର୍ ପଡ଼ବା। ବ୍ୟାଙ୍କ ନ କାହେଲେ ବେଲେ ଆପଣଙ୍କର କେୱାଇସି ଭଲସେ କରୁନ୍, ଆଧାର ଲିଙ୍କ୍ ଭଲସେ କରୁନ୍, ସେନ ପ୍ରୋବ୍ଲେମ୍ ଥିବା ଯଦି ରିଜେକ୍ଟ ଯାହାଟା ହେଇଛି। ବାକି ଯାହାଟା ଟେମ୍ପୋରାରୀ ଏରର୍ ବତଉଛି ସେଟା ହେଇପାରବା। ତ ସେଟା କେନ୍ତା ହେଇପାରବା? ଆପଣ ଦୟାକରି 5-6 ଦିନ ୱେଟ୍ କରୁନ୍। ଇହାଦେ ତ ଇ-ମୁଦ୍ରା ୱେବସାଇଟ୍ ବନ୍ଦ ହେବାର ଆଉ ଚାନ୍ସ ନାଇନ, କାହେଲେ ବୋଲେ ରିଓପନ୍ ହେଇଛେ ବୋଲେ ଇହାଦେ ଚାନ୍ସ ନାଇନ। ଇ-ମୁଦ୍ରା ୱେବସାଇଟ୍ ଇହାଦେ ବନ୍ଦ ନି ହୁଏ। ସେଥିର୍ ଲାଗି ଆପଣ ନି ପାଇବାର ଅପେକ୍ଷା ଯଦି ପାଇବାର ଲାଗି ଚାହୁଁଛନ୍ ବୋଲେ 5-6 ଦିନ ୱେଟ୍ କରୁନ୍, ଆଉ ତାପରେ ଆପଣ ଟ୍ରାଏ କରି ଦେଖିବେ, ନିଶ୍ଚୟ ଆପଣ ସକ୍ସେସ୍ ହେବେ ଆଉ 50,000 ଟଙ୍କା ଲୋନ୍ ବି ପାଇପାରବେ। ତ ସମକିର ଯେତେବେଲେ ଆକାଉଣ୍ଟ ମାନେ ରିଜେକ୍ଟ, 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 ରିଜେକ୍ଟ ହେଇଯିବା, ତ ସେଥିରେ ବହୁତ କମ୍ ଲୋକ୍ ତାପରେ ବଞ୍ଚିବେ ଇ-ମୁଦ୍ରା ଲୋନ୍ ଆନବାର୍ ଲାଗି। ତାପରେ ଆପଣ ସବେ ଆକ୍ସେସ୍ କରିପାରବେ ଇ-ମୁଦ୍ରା ଲୋନ୍କେ, ଆଉ ସବେ ଆଣିକରି ମାନେ ଲାଭ ଉଠେଇ ପାରବେ। ତ ମୁଇଁ ଆପଣମାନଙ୍କୁ ବି ଜଣେଇଦେମି ଯେ ଯେତେବେଲେ ଚଲିଯିବା ଇ-ମୁଦ୍ରା ୱେବସାଇଟ୍ଟା, ଯେତେବେଲେ ପୁରା ଭଲ୍ ଭାବେ ଚଲିଯିବା, ସ୍ମୁଥଲି, ଯେତେବେଲେ ସବେ ଲୋନ୍ ପୁରା ସାଙ୍କସନ୍ ହେବା, ତାପରେ ଆପଣମାନଙ୍କୁ ମୁଇଁ ଜଣେଇଦେମି ଯେ ଇ-ମୁଦ୍ରା ୱେବସାଇଟ୍ଟା ଅଲରେଡ଼ି ଚଲିଗଲାନ, ଆପଣ ଇହାଦେ ଆକ୍ସେସ୍ କରିପାରବେ ବୋଲେ ମୁଇଁ କମେଣ୍ଟ୍ରିରେ ବି ଦେଇଦେମି, ତାର୍ ସାଙ୍ଗେ ୟୁଟ୍ୟୁବରେ ବି ଦେଇଦେମି। ୟୁଟ୍ୟୁବ୍ ଭିଡିଓ ବନେଇକରି ବି ଆପଣମାନଙ୍କୁ ବତେଇନେମି, ତାର୍ ସାଙ୍ଗେ କମେଣ୍ଟ୍ରିରେ ପୁରା ଲେଖିଦେମି ଯେ ଆପଣ ଦେଖିପାରବେ। ଯେନ୍ମାନେ ସବସ୍କ୍ରାଇବ୍ କରି କରି ନୋଟିଫିକେସନ୍ ଅନ୍ କରିଦିଏ, ସେମାନେ ଏକା ଦେଖିପାରବେ। ତ ସେଥିର୍ଲାଗି ଆପଣ ଦୟାକରି ଇହାଦେ ହିଁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ଘଣ୍ଟି ଟିକେ ଦବେଇ ଦେଇଥୁନ୍ ଯେ ଆପଣ ଜାନିପାରବେ କେଭେ ଚଲଲା ୱେବସାଇଟ୍, କାଣା ହେଲା, ସବୁ କିଛି ଜାନିପାରବେ ଆଉ ସାଙ୍ଗେ ସାଙ୍ଗେ ହିଁ ଲୋନ୍ ଆଣିପାରବେ। ବହୁତ ବହୁତ ଧନ୍ୟବାଦ ଆଜ୍ଞାମାନେ, ନମସ୍କାର।